ଏଟା ଦେଖି ପାରୁଥିବେ ଆଜ୍ଞାମାନେ, ଏଟା ମୋର୍ ଦାଦା ଏ। ତାକେ ରାତିର୍ 10 ବଜେ ଆସିକରି ଭୁର୍ତେଇ କରି ତାର୍ ବଡ଼ସଲା ଏଟା ଆରୁ ଦୁଇ ଜଣ ଥିଲେ, ଧରି ନେଇଛନ୍। ଢାବାରେ ତାକେ ମଦ ପାଏନ୍ ପିଏଇଛନ୍ ଆର୍ କାଣା ତାକର୍ ଇ ଅସୁବିଧା କରିଥିଲା ଯେ ଇଟା ଇ ଭଲିଆ ପ୍ରକାର ଇଟା ପିଟିଛନ୍। ଇଟା ସବୁ ଦେଖି ପାରୁଥିବେ, ଇଟା ସବୁ କଲା କଲା ହେଇଯାଇଛେ, ଲାଲ୍ ଲାଲ୍ ହେଇଯାଇଛେ। ଇଟା ଦେଖ, ଇଟା ଫୁଟକା ହେଇଯାଇକରି ପାଏନ୍ ଭରି ଯାଇଛେ, ସର୍ ପଡ଼ି ଯାଇଛେ ସବୁ। ଇଟା ଯେତେ କଲା ଦାଗ୍ ଆପଣମାନେ ଦେଖି ପାରୁଛନ୍, ଇଟା ସବୁ ମାର୍ ଏ। ଇଟା ବି ଦେଖୁନ୍, ଇଟା ବି, ଇଟା ସବୁ ଇଟା ମାଡ଼ ଏ। ହୋସ୍ ବୁଡ଼ବାର୍ ତକ୍ ପିଟିଛେ। ଯେତେବେଲେ ଇ ଅମ୍ପା ହେଇକରି ପଲେଇ ଯାଇକରି ବାଏର୍ ଭିତରେ ବେହୋସ୍ ହେଇକରି ପଡ଼ିଥିଲା, 4 ବଜେ ନୁରି କରି ପାଇକରି ଆମ୍ବୁଲାନ୍ସ କରିକରି ପାଟଣାଗଡ଼ ହସ୍ପିଟାଲରେ ଆଡମିଟ୍ କଲା ହେଲା ବେଲକେ ହୋସ୍ ହେଇଛେ। 7:30 ବଜେ ଦିନର୍ ହୋସ୍ ହେଇଛେ, 4 ବଜେନୁ। ଆସ୍ଲେ ଘରକେ ତାର୍ ବଡ଼ସଲା ହାରେ ଆରୁ କାର୍‌ରେ ଭୁର୍ତେଇ କରି ଧରି ନେଲେ। ଗୁଟେ ବନ ଜୁଆଇଁକେ ବଡ଼ସଲା ଡାକବା ଯେ ଅବିଶ୍ୱାସ କରବା କେଁ? ଫୋର୍ ହ୍ୱିଲର୍‌ରେ ଆସିଥିଲେ କାର୍‌ରେ ଆରୁ ଇଟା ନେଇଥିଲେ। ସେନ ମଦ ପାଏନ୍ ପିଆଲେ ଆରୁ କିଛି ପଚରାନି ଉଚରାନି, କାଣା ଭୁଲ୍ ଭଟକା କିଛି କହିନି ଆରୁ ଖାଲି ମର୍ଡର କରିଦେବାର ଉପରେ ଥିଲା। ବେହୋସ୍ ହେଇଗଲା ବେଲକେ ଛାଡ଼ି ଦେଇଛନ୍ ଆରୁ ପଲେଇଛନ୍ ମରିଗଲାନ ବୋଲି। ଆରୁ ଦେଖୁନ୍, ଇଥିର୍ କାଣା ପଦକ୍ଷେପ ନିଆଯିବା ଯେ ଆପଣମାନେ ବିଚାର କରିକରି କମେଣ୍ଟ କରବେ। ଦେଖିପାରୁଥିବେ, ଏଇ ପ୍ରକାର ଲୋକକେ ମାଡ଼ ଦିଆଯାଏସି କେଁ ନିଜର ବନ ଜୁଆଇଁକେ? ଇଟା ପଣାମୁଡ଼ାର ସୁଶୀଲ ଦୀପ, ଇଟା ତାର୍ ବଡ଼ସଲା ଏ ପିଟିଛେ। ଦେଖୁନ୍, ବିନା ଦୋଷେ ଏଟା, ଭଲ୍ କରି ଦେଖିଥୁନ୍। ମନେ ମୁଇଁ କରି ସମସ୍ତେ ଆର୍ ମା ଆରୁ ରମେଶ କରି ଭିତରକେ ସମିଥିଲେ। ଇତାର ସେଭ୍ ବ୍ୟାକ୍ କଲେ ହେସି ନ କାଏଁ ଯେ? ବ୍ୟାକ୍ କରିଦେଲେ ହେସି କାଏଁ ଯେ ସେଭ୍? ସେଭ୍ କରିଦେନ।